ଆଜ୍ଞାମାନେ, କାର୍ତ୍ତିକ ସୁନା ଜଣେ ବବାକେ ଆଇସ୍କ୍ରିମ୍ ମାଗୁଛେ, ଖାଉଛେ, ଫିର୍ ବବାକେ ଖୁଏଇ କରୁଛେ ଆର୍ ସେଟାକେ ରଖିଦିଅ ବୋଲଛେ। ବହୁତ ହଇରାଣ କରୁଛେ। ଭିଡ଼ିଓ ଟିକେ ଦେଖନ୍, ତାପରେ କିନି ମୁଇଁ ବୁଝେଇ ଦେମି। ବାହାର କର। ଖାଇ ତ, ଖାଇ ତ। ମୁଁ କହୁଥିଲି ଏଇଟା। ଭଣିଆ। ରଖିଦିଅ। ହେତି। ଡିପ୍ରେସନ୍। ଦେଖିଲେ ଆଜ୍ଞା, ଆମର୍ ପଶ୍ଚିମ ଓଡ଼ିଶାରେ ଏନ୍ତା ଚୁତିଆମାନେ ଅଛନ୍ ବୋଲିକରି ମୁଇଁ ଆଜି ଜାନ୍ଲି। ମହା। ଆଜ୍ଞାମାନେ ଦେଖନ୍ ଯେ ଜଣେ ବବା ମେହନତ କରୁଛେ, ଆଇସ୍କ୍ରିମ୍ 2000 3000 ନେଇକରି ବିକୁଛେ, ସେଟାକେ ଆପଣମାନେ ଯାଇକରି ହଇରାଣ କରବାଟା କାଣା ଅଛେ କହନ୍? ଇ ଚୁତିଆ ଯାଇକରି ବବାକେ ହଇରାଣ କରୁଛେ ଯେ କାଣା ଲାଭଟା ପାଉଛେ? ଇଟା ପ୍ରାଙ୍କ କୁହାଯାଏସି କେଁ? ନାଇଁ। ଯେନ୍ ଯଦି ଜାନିଛେ ପ୍ରାଙ୍କ କାଣା ଯେ, ସେଟାକେ କଲେ ଚଲବା। ଇ ବବା ଜଣେ ତାଙ୍କର୍ ଆଇସ୍କ୍ରିମ୍ରେ 2 ଟଙ୍କା କମାଲେ ତାଙ୍କର୍ ଫ୍ୟାମିଲି ସାରା ଚଲବେ, ସେଟାକେ ଯାଇକରି ହଇରାଣ କରବାଟା ଇଟା ଠିକ୍ କି ଭୁଲ୍ ଯେ ଆପଣମାନେ ନିହାତି କହେବେ। ଆଜ୍ଞାମାନେ, କାର୍ତ୍ତିକ ସୁନା ତାଙ୍କର୍ ଫ୍ୟାମିଲି ପାଠ୍ ସାଠ୍ ଟିକେ ନି ପଢ଼ବା, ଖାଲି ଡିପ୍ରେସନ୍ ଅଛେ ସବକର୍ ମୁଡ଼େ। ହେଥିର୍ ଲାଗି ତ ଇ କାମ୍ ମାନେ କରୁଛନ୍।